ଜୁହାର ମୋର ଦର୍ଶକ ବନ୍ଧୁ, ସୂର୍ଯ୍ୟ ଅଫିସିଆଲ ବ୍ଲଗ ଭିଡିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆଜିର ବ୍ଲଗଟା ଷ୍ଟାର୍ଟ କରୁଛେଁ ନୃସିଂହନାଥ ମନ୍ଦିର ଠାନୁ। ଆଉ ଇଟା ତ ଚାଲିଛେ ଭଗବାନ ଭୋଲେନାଥଙ୍କର ପ୍ରିୟ ମାସ ଶ୍ରାବଣ ମାସ, ଆଉ ଆଜି ହେଉଛି ସେ ଶ୍ରାବଣ ମାସର ପହଲା ସୋମବାର। ତ ଆମେ ବି ଆସିଛୁ ଭଗବାନଙ୍କର ଦର୍ଶନ କରବାର ଲାଗି ନୃସିଂହନାଥ ମନ୍ଦିର। ଘରୁ ଆସଲା ବେଲେ ଯେନ୍ ପ୍ରକାର ବର୍ଷା ହେଉଥିଲା, ତ ଭିଡିଓ ବି ବନେଇ ନି ପାରିନ, ଆଉ ଗୁଟେ ବାଟେ ଅଟକିବାର କେ ବି ପଡ଼ବା ବର୍ଷା ଲାଗି। ଆଜି ଥିସି ପହଲା ସୋମବାର ବେଲେ ଭକ୍ତମାନଙ୍କର ହେତେ ବେଶୀ ବି ଭିଡ଼ ନି ଥନ୍, ଯେନ୍ଟା ବି ଥିସନ୍ ବହୁତ କମ୍ ଥିସନ୍। ତାରପରେ ଚାଲଧାର ଆଡ଼କେ ଟିକେ ବୁଲି ଆସି ଯାଏସୁଁ। ଆଉ ଇନ ଯେନ୍ ସିଢ଼ି ଷ୍ଟେପଟା ବନା ହେଇ, ତାର ଉପରୁ ପାଣିଟା ଆସୁଥିସି, ତ ସେ ପାଣିକେ ଦେଖବାର ଲାଗି ପଲେଇ ଯାଏସିଁ। କିଛିଟା ସିଢ଼ି ଷ୍ଟେପ୍ ଚଘି କରି ଆସଲା ପରେ ଦେଖବାର ଲାଗି ମିଲସି ଯେ ଗୁଟେ ପଥର ତଲୁ ସେ ପାଣିଟା ବାହାରୁଥିସି। ତ ସେତାର ଲାଗି ସେ ପାଣିଟା ସିଢ଼ି ଷ୍ଟେପ୍ ହେଇକରି ସିଧା ଚାଲଧାରରେ ପଡୁଥିସି। ଆଉ ଆପଣମାନେ ତ ଜାଣିଛନ୍, ନୃସିଂହନାଥ ମନ୍ଦିର ଠାନେ ମହାଭାରତର ଷ୍ଟୋରିର ବହୁତ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ ବି ବନା ହେଇଛେ। ଆଉ ସେଟା ମାନକେ ଦେଖବାର ଲାଗି ବହୁତ ସୁନ୍ଦର ବି ଲାଗ୍ସି। ତାର ସାଙ୍ଗେ ସାଙ୍ଗେ ନୃସିଂହ ମହାପ୍ରଭୁଙ୍କ ଷ୍ଟୋରିକେ ନେଇକରି ବହୁତ ସୁନ୍ଦର ଭାବେ ପେଣ୍ଟିଂ ମାନେ ବି କରାହେଇଛେ। କେନ୍ତା କରି ମହାପ୍ରଭୁଙ୍କେ କନ୍ଧ କନ୍ଧୁଣୀ ପାଇଲେ ଆଉ କେନ୍ତା କରି ମନ୍ଦିରଟା ସ୍ଥାପନା ହେଲା, ସେ ବିଷୟରେ ପେଣ୍ଟିଂରେ ଦେଖବାର ଲାଗି ପାଇବେ। ମନ୍ଦିର ଏରିଆରେ ଗସ୍ତ ହେଲେ ବହୁତ ବଢ଼ିଆ ଥଣ୍ଡା ଲାଗୁଥିସି ବେଲେ ଆମେ ତିନି ଜଣ ସେନ ଟିକେ ରେଷ୍ଟ ଟିକେ କରି ପକାସୁଁ। ତାରପରେ ସେନ ଦର୍ଶନ ଦୁର୍ଶନା କରି କରି ବୁଲାବୁଲି କରି ସାରଲା ପରେ ଆମେ ବାହାରି ଯାଏସୁଁ ଘରକେ। ତ ଏତ୍କି ଥିଲା ଆଜିର ଭିଡିଓରେ। ଭିଡିଓ ଯଦି ଭଲ୍ ଲାଗିଥିବା, ଭିଡିଓକେ ଟିକେ ଲାଇକ୍ ଟିକେ କରିଦେବ।